ଆଏଜ୍ ବନାମା ଚଲ ଆମେ ପଶ୍ଚିମ ଓଡ଼ିଶାର ସବକର୍ ମନପସନ୍ଦ ଆମିଲା। ମାଖନ୍, ବାଇଗନ୍, ମୂଲା ଆଉ ଭେଣି ଚାର୍ ଚାର୍ ପିସ୍ କାଟିକିରି ତମେ ସେଟାକେ ପାଏନ୍ରେ ଟିକେ ଧୁଇଦେବ। ଆଉ ତମେ ଯଦି ଚାହେଁବ ଯେ ତମେ କଟି ବି ଦେଇପାରବ, ଧଲା ଚନା ବି ଦେଇପାରବ। ଧୁଇ ଧୁଆକିରା ଭଲସେ ଗ୍ୟାସ୍ରେ ଡେକ୍ଚି ଗୁଟେ ମଢ଼େଇ ଦେବ, ପାଏନ୍ ଦେଇକିରା ଆଉ ଡବକି ଦେବ। ଡବକି ଡୁବକା ଗଲା ପରେ ତାପରେ ଯେତ୍କି ତମେ ଶାଗ୍ ସବଜି ଧୁଇଥିବ, ସବୁକେ ସେ ଡବକଲା ପାଏନ୍ରେ ଦେଇଦେବ, ଆଉ ସ୍ୱାଦ ଅନୁସାରେ ନମକ ଦେଇଦେବ ଆଉ ହଲ୍ଦି ଦେଇଦେବ ଆଉ 10 ମିନିଟ୍ ଲାଗି ଢାକିଦେବ। ଢାକିସ୍ କରି ଦେଖ, ଯେନ୍ତା ଦେଖାଯିବା କିଛି, ମାନେ କି ଶାଗ୍ ତ ଯଦି ସିଝି ଯାଇଥିବା, ତମେ ଯଦି ଅଧକା ଟିକେ ଖଟା କହୁଛ, ତମେ ଆମଲା ଦୁଇଟା ପକେଇଦେବ। ତାରପରେ ତମେ ଟମାଟରକେ ଚାର୍ ଚାର୍ ପିସ୍ କାଟିକରା ଯେନ୍ ଆମିଲ୍ ବନା ହେଇଥିବା, ସେ ଡେକ୍ଚି ଥିକା ଶାଗ୍ ସବଜି ଥିକା ଦେଇଦେବ, ସେଟା ସିଝିଯିବା। ସିଝି ସାରିଲା ପରେ, ସିଝିଗଲା ପରେ ତମେ ସେଟାକେ ଫିର୍ ଯେନ୍ ଆମିଲା ବନାବାର୍ ଲାଗି ଆମର ଯେନ୍ ଗ୍ରାଇଣ୍ଡିଙ୍ଗ କରବାର୍ ଲାଗି ଯେନ୍ ଅରୁଆ ଚାଉଲ୍ ରଖା ବତରା ହେଇଥିସି, ସେ ଅରୁଆ ଚାଉଲ୍ ଥିକା ତମେ ଅଦା, ଲେସୁନ୍ ଆଉ କଞ୍ଚା ମିର୍ଚା ଦେଇକରା ତମେ ଗ୍ରାଇଣ୍ଡିଙ୍ଗ କରିଦେବ। ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ଯେନ୍ ଆମିଲ୍ ଯେନ୍ ବନା ହେଇଥିବା, ହେଥି ତମେ ଦେଇଦେବ। ଦେଇ ସାରିଲା ପରେ ଟିକେ ଦେରି ଡବକେଇ ଦେବ। ଡବକେଇ ସାରିଲା ପରେ ତମେ ସେର୍ସୋ, ଶୁଖା ମିର୍ଚା ଆଉ ମିର୍ସିଙ୍ଗା ପତର, ତମେ ଚାହିଁଲେ ଜିରା ବି ଦେଇକିରି ସେଟାକେ ପରଛି ଦେବ। ଆଉ ତମର୍ ସାଇଡ଼୍ର ଆମିଲାକେ କାଣା କହେସନ୍, ମତେ କମେଣ୍ଟରେ ବତାବ। ଆଉ ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବ। Thank you.